ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଆଜି ରାସବଡ଼ି ପକାମି, ରାସବଡ଼ି ପକାମି ଯେ ସବୁ ନେଇ ଯେନ୍ ପକାମି, ଆମର୍ ଉପରେ ନାଇଁ ପକାଏ, ଏ ପାଖ ଘର ଜଣେ ଫେଣି ଦେବେ ମତେ। ସେଦିନ ବି କଖାର୍ ବଡ଼ି ବି ସେ ଫେଣି ଦେଇଥିଲେ, ଆଜି ବି ଫେଣି ଦେବେ। ତାଙ୍କର୍ ନେଇକି ସବୁ ଦେଇ ଦେଇଛେଁ। ମୁଇଁ ଖାଲି ମସଲା ମସଲି ସବୁ, ରାସବଡ଼ି ପକାମି ତ, ରାଶି ଆଉ ମସଲା ସବୁ ଧରିକି ଯିମି, ଆଉ ସେନ୍କେ ଧରିକି ଗଲେ ପକାମା। ଇଟା ସବୁ ବାହାର କରି ପକାଲିନ ଦେଖୁନ୍। ଇଟା ବାଟ୍ମି ମସଲା ବୋଲକେ ଅଦା, ଲେସୁନ୍ ଫେସୁନ୍ ମୁଇଁ କିଛି ନାଇଁ ଦିଏ, ଅଦା ଟିକେ ଦେସି, ଆଉ ମିର୍ଚା ଆଉ ଜିରା ଏତ୍କି ବାଟିଦେମି, ଆଉ ଧରିକି ଯିମି ତାଙ୍କର୍ ନିକେ। ଇଟା ଗ୍ରାଇଣ୍ଡର୍ ଥି ବାଟିଦେମି ଆଉ ଯିମି। ମୋର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆସୁଛନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରୁନ୍। ଦେଖୁନ୍, ଇଟା ମସଲା ବାଟିକି ଆଣିଛେଁ, ଇଟା ରାଶି ଆଉ ନୁନ୍। ଏତ୍କି ସାମାନ୍ ତ ଦିଆହେସି। ଆଉ କିଏ କାଣା ଦେସନ୍ ହେଲେ ମୁଇଁ ନାଇଁ ଜାଣି, ଆମେ ଏତ୍କି ହିଁ ଦେସୁଁ। ଇଟା ସେ ଫେଣୁଛନ୍, ଥରେ ଫେଣି ସାରିଦେଲେନ ଇଟା, ମୁଇଁ ଆଇଲା ବେଳକେ। ବାଟିକିରି ଥରେ ଫେଣି ଦେଇଥିଲେନ। ଥରେ ଚିକ୍ନେ ଦେସନ୍ ଆଉ ଫେଣୁଥିଲେ। ମୁଇଁ ଆଣିକି ଥୁଇଦେଲି, ଥୁଇଲି ବେଳକେ ଇଟା ସବୁ ଫେର୍ ମସଲା ମସଲି ସବୁ ଏଟା ଫେଣ୍ଟି ଫୁଣ୍ଟା ଦେଲେ, ମିଶେଇ ଦେଲେ, ଆଉ ମୁଇଁ ଏଇଟା ପକେଇ ଆଇଲି। 1.5 କେଜି ପକେଇଛେଁ, ହେଟାକେ ବି କମ୍ କମ୍ ଫେଣସନ୍, ଚାର୍ ଥର ପାଞ୍ଚ ଥର ବି ଫେଣି ଦେସନ୍ ଯେ ବଢ଼ିଆ ହେସି। ମତେ ପକାବାର୍ ଲାଗି ବି ସୁବିଧା ହେସି, ଫେଣ ନାଇଁ ମରିଯାଏ। ଦେଖୁନ୍, ଏଇଟା ମୁଇଁ ପକଉଛେଁ, ସେ ଫେଣିଲେ ଆଉ ମୁଇଁ ସବୁ ପକାତେ ଗଲି। ଦେଖୁନ୍ ଏଇଟା। ଆପଣମାନେ କେନ୍ତା କରସନ୍ ଯେ କମେଣ୍ଟ କରବେ। ଏଟା ମୁଇଁ, ମୋର୍ ହାତେ ତ ଫେଣ୍ ମୁଟେ ନାଇଁ ହୁଏ, ଯେନ୍ତା କଲେ ବି। ହେଲେ ଏଇଟା ସେ ଫେଣୁଛନ୍ ଆଉ ଥର ଥରକି ମୁଇଁ ଆଣିକି ସବୁ ପକେଇଦେଲି। ଏଇଟା ବଡ଼୍ ବଡ଼୍ କରି ପକେଇଛେଁ, ହେଥିଲାଗି ଗୁଟେ ଖଟିନ ରହିଗଲା। ନହେଲେ କଖାର୍ ବଡ଼ି ସେଦିନ ଯେନ୍ କରିଥିଲି, ଛୋଟ୍ ଛୋଟ୍ କରିଥିଲି ବୋଲିକିରି, ଦେଖୁନ୍ କେନ୍ତା ଖରା ପାଇକିରି ପୁରା ଚିକନ୍ ହେଇଗଲାନ ଯେ। ସିଆଡ଼େ ପକେଇ ସାରିଲା ବେଳକେ ଇଆଡ଼େ ଖରା ହଉଛେ ନା ଆଜି, ଖରା ହେଲେ ହିଁ ଭଲ୍ ହେସି ବଡ଼ିଟା। ଦେଖାଯାଉ କେନ୍ତା ହଉଛି ଯେ, ଫେର୍ ଦିନେ ଖୁଲି ଖୁଲା କରି ଶୁଖି ସାରିଲେ ଦିନେ ଦେଖାମି। ଠିକ୍ ଅଛି, ରଖୁଛେଁ, ବାଏ।